ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। ତ ଆଜି ଥିଲା କାର୍ତ୍ତିକ ପୂର୍ଣ୍ଣିମା, ତ ଏଇଟା ଆମେ ପୂଜା ପୂଜି କରି ପକାଲୁ ପଞ୍ଚୁକର। ଆଉ ଦେଖ, ଏନ୍ କେନ୍ତା ବଢ଼ିଆ ମଜା ବି କରୁଛନ୍ ଏମାନଙ୍କୁ। ଆଉ ତାପରେ ଆଜିକା ଲାଷ୍ଟ ଥିଲା ବେଲେ ଆମର୍ ଜଲସେଇ ହେସି, ତ ଏଇଟା ଆମେ ଜଲସେଇ କରବାରେ ଲାଗି ପଡ଼ଲୁ, ଦେଖ ସମସ୍ତେ। ଆଉ ଇନୁ ପୂଜା ପୂଜି କରି କୁରା ପକାଲୁ, ଆଉ ଆଶୀର୍ବାଦ ବି, ପୂଜା ପୂଜି କରି କୁରା ସାରିଲା ପରେ ଆଶୀର୍ବାଦ ବି ଦେଲେ। ଆଉ ତାପରେ ଦେଖ, ଏଇଟା ଢୁଲି ଢୁଲା ସାରିଲା ପରେ ଏଇଟା ଫିର୍ ଥରେ ପୂଜା ପୂଜି କରି ପକାଲେ ଶିବ ବାବାନ। ଆଉ ତାପରେ ଦେଖ କେନ୍ତା କୀର୍ତ୍ତନ କରୁଛନ୍ ଯେ। ତାପରେ ଲାଷ୍ଟକି ଏଇଟା ଆମର୍ ସରିଗଲା ବୋଲି ଆମେ ଗାବାର୍ ଲାଗି ପଲେଇଗଲୁ ସମସ୍ତେ ଏଇଟା ଧରିକରି, ଦେଖ। ଆଉ ତାପରେ ଏଇଟା ଆମେ ବନ୍ଧକେ ଯାଉଛୁଁ। ଆଉ ବନ୍ଧ ନୁ ଏଇଟା ଓହ୍ଲାମୁ। ଆଜି ଲାଷ୍ଟ ଦିନ ବେଲେ ତ ଟିକେ ଭଲ୍ ନାଇଁ ଲାଗ୍ବା। ନାଇହେଲେ ଦେଖ, ହେତେ ଦିନ ବୁଡ଼ବ ଆଉ ଲାଷ୍ଟ ଦିନ ଇଟା ଓହ୍ଲେଇ ଓହ୍ଲା ସାଇନ୍ ନେଲେ ଟିକେ ଭଲ୍ ନାଇଁ ଲାଗେ। ବର୍ଷକ ଥରେ ତ ମଜା ବି ଲାଗ୍ସି ଆଉ ଟିକେ ଭଲ୍ ବି ନାଇଁ ଲାଗେ। ମାସ୍ ମାସ୍ ଗାଧୁଥିବ ଆଉ ନାଇଁ ଗାଧବ, ମାନେ ସରିଯିବା ବେଲେ। ଦେଖ, ଲାଷ୍ଟ ଟାଇମ୍ ଇଟା ଥିଲା। ଆଉ କାହା କାହାର ଆଡ଼େ ଏନ୍ତା କରସ ଯେ କମେଣ୍ଟରେ ବତାବ। ତ ମୁଇଁ ଇଟା ଓହ୍ଲେଇ ଦେଲି ଦେଖ। ଆଉ ଫିର୍ ଦେଖାମା ନୂଆ ଗୁଟେ ମିନି ବ୍ଲଗ୍ରେ। ରାଧେ ରାଧେ।